Good morning friends, praise the Lord. ସମସ୍ତଙ୍କୁ ମୋର୍ ଜୁହାର। ଆପଣମାନେ କେନ୍ତି ଅଛନ୍? ଆଶା କରୁଛେଁ ଯେ ଆପଣମାନେ ଭଲରେ ଥିବେ। ଆମେମାନେ ଭଲରେ ଅଛୁଁ। ମୁଇଁ ଆଜି ଆପଣମାନକେ ଗୁଟେ ଚିଜ୍ ଦେଖାବାକେ ଯାଉଛେଁ, ଯେନ୍ଟାକି କାଲିର୍ ଆମେ ମାଛ୍ ରାନ୍ଧିଥିନୁ। ମାଛ୍ ରାନ୍ଧିଥିନୁ ତ ସେଟା ଜାନିଛ, ମାଛ୍ ମାଂସ ଖାଏଲେ ବର୍ତନ୍ କେତେ ମାନେ ହଇସା ସେଣ୍ଟ୍ ମାର୍ସି। ତ ସେଟାକେ ଆମେ କାଁଥି ମାନେ ଧୁଇଲେ ମାନେ ତାର୍ ସେଣ୍ଟ୍ ବି ପଲେଇଯିବା, ବର୍ତନ୍ ସଫା ହେଇଯିବା ଭଲସେ, ସେଟା ମୁଇଁ ଦେଖାମି। ମୁଇଁ କାଣା ୟୁଜ୍ କରସିଁ, ଆଇଁଷ୍ ଭିଷର୍ ଖାଇଥିଲେ ମୁଇଁ କେନ୍ଟା ଇସ୍ତେମାଲ୍ କରସିଁ। ଏକ୍ଚୁଆଲି ଇଟା ମୁଇଁ ନେଇ ଜାନିଥାଇ, ମୋର୍ ମା ଏକା ମତେ ଇଟା ଶିଖେଇଛନ୍, ଆର୍ ଇ ଆଇଡ଼ିଆ ମା ଏକା ଦେଇଛନ୍ ମତେ। ଆର୍ ମୁଇଁ ସେଦିନୁ ହେନ୍ତି କରସିଁ, ଆର୍ ମୁଇଁ ଆପଣମାନକେ ଦେଖାମି। ଚଲୋ ଯଉଁ ତାନେ, ମୁଇଁ ଏଛିନ୍ ବର୍ତନ୍ ଧୁଇବାର୍ ଲାଗି ଯାଉଛେଁ। ଦେଖିପାରୁଥିବେ, ମୁଇଁ ବର୍ତନ୍ ରଖିଛେଁ ଧୁଇବାର୍ ଲାଗି। ଆର୍ ପାଖେ ଯେନ୍ଟା ମୁଇଁ ଇଟା ରଖିଛେଁ ଅଟା ଚାଲିକିନା ଯେନ୍ଟା ଫିକି ଦେସୁଁ, ଅଟା ଚାଲିକିନା ଯେନ୍ଟା ଫିକି ଦେସୁଁ, ଗନ୍ଦା ଚିଜ୍ଟା, ସେଟାକେ ମୁଇଁ ରଖିଛେଁ ଇନେ। ଆଜି ମୁଇଁ ଇଥି ବର୍ତନ୍ ଧୁଇମି। ଆର୍ ଇନେ ମୁଇଁ ଏଛିନ୍ ପକାମି ସରଫ୍। ଆର୍ ମୁଇଁ ଇନେ ଏଛିନ୍ ସରଫ୍ ମିଲଉଛେଁ। ଯେନ୍ଟା ଆମେ ଅଟା ଚାଲିକିନା ଫିକି ଦେସୁଁ, ସେଟା ରଖିକିନା ମୁଇଁ ବର୍ତନ୍ ମାଜବାର୍ରେ ମୁଇଁ ଇଏ କରସିଁ। ଆଉ ଇନେ ଟିକେ ପାନି ମିଶେଇ ଦେମି। ଗୁଟେ ଜରିରେ ରଖିଥିସି। ଆର୍ ସେଟାକେ ୟୁଜ୍ କରସି, ଯେନ୍ ଦିନ ମାଛ ମାଂସ ଖାଇଥିଲେ। ଆର୍ ଇଥି ଏନ୍ତିକିନା ମାଜଲେ ବର୍ତନ୍ ବହୁତ ବଢ଼ିଆ ସଫା ହେସି। ଏଇଟା ହେଇଯାଇଛେ ରେଡି। ଆର୍ ମୁଇଁ ଏଛିନ୍ ମାଜମି। ମାଜିକିନା ଦେଖାମି ଟିକେ। ଏଥି ମାଜିଲେ ବର୍ତନ୍ ବହୁତ ସାଇନିଂ ଆଏସି, ତାର୍ ଯେନ୍ ଖାଇବାର୍ ଯେନ୍ ସେଣ୍ଟ, ଯେନ୍ ଆଇଁଷ୍ ଭିଷର୍ ଯେନ୍ ଖାଇଥିସୁଁ, ସେ ତାର୍ ସେଣ୍ଟ ସବୁ ପଲେଇ ଯାଏସି ଆର୍ ବର୍ତନ୍ ବହୁତ ବଢ଼ିଆ ସାଇନିଂ ଆଏସି। ମୁଇଁ ଗୁଟେ ମାଜିକିନା ଆପଣମାନକେ ଦେଖେଇ ଦଉଛେଁ। ଆର୍ ମୁଇଁ ଗୁଟେ ବର୍ତନ୍ ମାଜବାର୍ ଲାଗି ଏନ୍ତିଟା ରଖିଛେଁ, ଆର୍ ବର୍ତନ୍ ଧୁଇବାର୍ ଲାଗି ଗୁଟେ ବି ଏନ୍ତିଟା ରଖିଛେଁ। କାଏଁକି ହାତେ ଧୁଇମା ବଏଲେ ବର୍ତନ୍ ନାଇଁ କେଁ, ବର୍ତନ୍ର ପୁରା ସବୁଆଡ଼େ ଆମର ହାତ୍ ଯାଇ ନାଇଁ ପାରେ, ଗୁଟେ ଗୁଟେ ଜାଗାରେ ରହିଯାଏସି ସାବୁନ୍ର ଇଏଟା ୟା ସରଫ୍ର। ହେଥିର୍ ଲାଗି ମୁଇଁ ଇଟା ଏକା ବର୍ତନ୍ ଧୁଇବାର୍ ଲାଗି ବି ୟୁଜ୍ କରସିଁ। ଗୁଟେ ମାଜବାର୍ ଲାଗି ରଖିଛେଁ, ଗୁଟେ ଧୁଇବାର୍ ଲାଗି। ତ ବର୍ତନ୍ ବହୁତ ବଢ଼ିଆ ସଫା ହେଇଯାଏସି। ଆର୍ ଦେଖିପାରୁଥିବେ, ବର୍ତନ୍ ବହୁତ ବଢ଼ିଆ ସଫା ହେଇଛେ। ଆପଣମାନେ ଘରେ ଟ୍ରାଏ କରୁନ୍। ବର୍ତନ୍ ଧୁଇକିନା ମୁଇଁ ଗାଧି ଦେଲି ଘାଇକି। ତ ମୁଇଁ ବର୍ତନ୍ ଧୁଇଛେଁ କେନ୍ତେ କେନ୍ତେ, ବର୍ତନ୍ର ସାଇନିଂ କେତେ ଅଛେ ମୁଇଁ ଦେଖୁଛେଁ, ଡବଲ୍ ହେଇଛେ ସାଇନିଂ। ଆର୍ ତାର୍ ଯେନ୍ ଅଇଁସା ସେଣ୍ଟ ବି ପଲେଇ ଯାଇଛେ। ମୁଇଁ ଆପଣମାନକେ ଏଛେନ୍ ଦେଖାମି ବର୍ତନ୍। ଥିବେ, ବର୍ତନ୍ କେତେ ସଫା ହେଇଯାଇଛେ। ବର୍ତନ୍ର ସେଣ୍ଟ ବି ଯେନ୍ ଅଇଁସା ସେଣ୍ଟ ବି ପଲେଇ ଯାଇଛେ, ଆର୍ ବର୍ତନ୍ର ସାଇନିଂ ବି ଡବଲ୍ ହେଇଯାଇଛେ। ମୁଇଁ ବର୍ତନ୍ ଧୁଇକିନା ଏନେ ରଖିଛେଁ। ଆର୍ ଏଛିନ୍ ମୁଇଁ ଏଛେନ୍ ମୁଇଁ ନାସ୍ତା ବନାମି, ସକାଲର୍ ନାସ୍ତା। ରୁଟି ଆଉ ସବଜି ବନାମି। କିନା ରଖାଯାଇଛେ। ଆର୍ ଆଲୁ ସବଜି ବନାମି, ଆଲୁ ଭୁଜିଆ ଆର୍ ରୁଟି ବନେଇଦେମି, ଆଜି ଖାଇଦେମୁ ଇଟା। ଏଛିନ୍ ଇଟା ଦେଖି ପାରୁଥିବେ ମେଥି ଶାଗ୍ ଏ। ଏଛିନ୍ ଆମେ ଦୁଇପହରର୍ ଖାନା ବନାମା। ଟାଇମ୍ ହେଇଯାଇଛେ, 11 ବାଜିଲାନ। ଆର୍ ଆମେ ଏଛିନ୍ ଦୁଇପହରର୍ ଖାନା ଲାଗି ମେଥି ଶାଗ୍ ମୁଇଁ ବନାମି। ଆର୍ କାଲ୍ ରାତି ଯେନ୍ ଥିଲା, ରାତିର୍ ତୁନ୍ ଅଛେ, ଏ ତୁନ୍‌କେ ଏକା ଗରମ୍ କରି ଖାଇନେମୁ ଆମେ, ଆର୍ ନାଇଁ ତୁନ୍ ବନେନ କିଛି। ଇଟା ମାଛ୍ ତୁନ୍ ଅଛେ, କାଲ୍ ରାତି ମୁଇଁ ବନେଇଥିଲି। ତ ଇ ମାଛ୍ ତୁନ୍‌କେ ଖାଇନେମୁ ଏଛିନ୍। ଆର୍ ବନାମି ଭାତ୍। ଆର୍ ମୁଇଁ ମେଥି ଶାଗ୍ ଭାଜୁଛେଁ। ଫୁଟନ୍ ଟିକେ ଦେଇକିନା ମୁଇଁ ଭାଜୁଛେଁ, କାଏଁକି ପିଆଜ୍ ନାଇଁ ଥାଇ। ଆର୍ ତେଲ୍ ପକାଲି ଆର୍ ଫୁଟନ୍ ଦେଇଛେଁ, ମିର୍ଚା ଫୁଟନ୍। ମେଥି ଶାଗ୍‌ରେ ଆଲୁ, ବାଇଗନ୍ ପକେଇକିନା ରାନ୍ଧଲେ ଭଲ୍ ଲାଗ୍ସି, ଲେକିନ୍ ମୋର୍‌ନେ ନାଇଁନ, ବାଇଗନ୍ ନାଇଁନ, ଆର୍ ଆଲୁ ବି ନାଇଁନ, ହେଥିର୍ଲାଗି ମୁଇଁ ହେନ୍ତି ସାଧା ଭାଜୁଛେଁ। ସାଧା ଭାଜ୍ଲେ ବି ମତେ ବହୁତ୍ ଭଲ୍ ଲାଗ୍ସି ମେଥି ଶାଗ୍, ବହୁତ୍ ଘରେ ଆମେ ସମସ୍ତଙ୍କେ ପସନ୍ଦ। ଦେଖମା, ଶାଗ୍ ହେଇଗଲାନ କେଁ, ଶାଗ୍ ହେଇଯାଇଛି। ମେଥି ଶାଗ୍ ମତେ ବହୁତ୍ ପସନ୍ଦ। ଶାଗ୍ ହେଇଯାଇଛେ। ଆର୍ ମୁଇଁ ଦୁଇପହରର୍ ଖାନା ଖାଇ ସାରଲୁନ ଆମେ। ଆର୍ ଭାତ୍ ବନିଥିଲା, ମେଥି ଶାଗ୍ ଆର୍ ରାତିର୍ ମାଛ୍ ତୁନ୍, ହେଟା ଆମେ ଏକା ଖାଇଦେନୁ। ଆର୍ ଏଛେନ୍ ଟାଇମ୍ ହେଇ ଆଇଲାନ, ଟିଉସନ୍‌ନୁ ଛୁଆମାନେ ଆଏବା। ଏଛେନ୍ ଟିଉସନ୍ ଛୁଆନ୍‌କେ ପଢ଼ାମି। ଆଜ୍ ତ ସଣ୍ଡେ, ଲେକିନ୍ ମୁଇଁ କାଲି ନାଇଁ ପଢ଼େଇଥାଇ, ହେଥିର୍ଲାଗି କାଲିର୍ ବଦଲା ଆଜି ପଢ଼େଇ ଦଉଛେଁ। ମୁଇଁ ଆପଣମାନକେ, ମୁଇଁ ମଝିରେ ସୁଗର୍ ମୋର୍ ଟେଷ୍ଟ କରିଥିଲି, ତ ମୋର୍ ସୁଗର୍ ଟେଷ୍ଟ କରିତେ ତାର୍ ରିପୋର୍ଟ ଆଇଯାଇଛେ, ଆର୍ ମୁଇଁ ଆପଣମାନକେ ଦେଖାମି। ନର୍ମାଲ୍ ନାଇଁନ, ସୁଗର୍ ବଢ଼ିଯାଇଛେ। ଆର୍ ମୁଇଁ ଦେଖାମି ରିପୋର୍ଟ ଆପଣମାନକେ। ଇଟା ମୁଇଁ ଯେନ୍ ସୁଗର୍ ଟେଷ୍ଟ କରିଥିଲି, ତାର୍ ରିପୋର୍ଟ ଇଟା। ଫାଷ୍ଟିଂ ସମୟଟା ଥିଲା 60ରୁ ନେଇକିନା 110 ରହବାର୍ କଥା, ଲେକିନ୍ ମୋରଟା ଅଛେ 87 ଅଛେ। ଇଟା ଠିକ୍ ଅଛେ ଫାଷ୍ଟିଂ ସମୟଟା, ବାକି ଯେନ୍ ଖାଇ ସାରଲା ପରଟା BP test ଯେନ୍ ହେଲା, 70ରୁ ନେଇକିନା 150 ରହବାର୍ କଥା, ଲେକିନ୍ ମୋରଟା ଅଛେ 170 ଅଛେ। ତ ଇଟା ବଢ଼ି ଯାଇଛେ। ଆର୍ ଡକ୍ଟର କହିଛେ ମିଠା ଉଠା ନାଇଁ ଖାଏବ, ଭାତ୍ ଉତ୍ ନାଇଁ ଖାଏବ, ରୁଟି ଖ ବୋଲିକିନା କହିଛେ। ମେଡ଼ିସିନ୍ ତ ନାଇଁ ଖ, ଚଲବା ମେଡ଼ିସିନ୍ ନେଇ, ଲେକିନ୍ ଖାଇବାର୍ ପିଇବାର୍ ଟିକେ କଣ୍ଟ୍ରୋଲ କର, ଠିକ୍ ହେଇଯିବା ବୋଲି ଡକ୍ଟର କହିଛେ। ଏଇଟା ମୋର୍ ବ୍ଲଡ଼ ରିପୋର୍ଟ ଏ। ଛୁଆମାନେ ଇଟା ଦେଖୁନ୍, ପଢୁଛନ୍, ଛୁଟି ହେଇଗଲାନ। ଏଛିନ୍ ଛୁଆମାନେ ପଲାବେ ଏଛିନ୍। ଛୋଟ ଛୁଆ ଗୁଟେ ଲେଖୁଛେ ତାର୍, ନାଇଁ ସରବାର୍ ତାର୍। ଆର୍ ଏଛିନ୍ ସନ୍ଧ୍ୟା ହେଇଗଲାନ, 8 ବାଜଲାନ। ଆର୍ ମୁଇଁ କିଛି କୋଶ୍ଚିନ୍ ବନଉଥିଲି ସ୍କୁଲର, ଆମର୍ ଏନୁଆଲ୍ ଏକ୍ଜାମ୍ ହେବା ପାଖେଇ ଆଇଲାନ। ଫେବୃଆରୀ ମାସର୍ ଲାଷ୍ଟ, ମାର୍ଚ୍ଚ ମାସର୍ ଫାଷ୍ଟ ଆଡ଼େ ସାୟଦ୍ ହେବା। ଆର୍ ହେଥିର୍ଲାଗି କୋଶ୍ଚିନ୍ ମାନେ ସବୁ ବନଉଛେ। ଆର୍ ମୁଇଁ ଏଛିନ୍ ଜଷ୍ଟ ବନେଇକି କିଛିଟା ଏଛିନ୍ ଉଠୁଛେଁ, ଯାଉଛେଁ ଖାନା ବନାମି, ରାତିର୍ ଖାନା। ରାତିର୍ ଖାନା ବନାମି, ପରଠା ବନାମି, ଆର୍ ଅଣ୍ଡା ଅଛେ, ଅମଲେଟ୍ ବନାମି। ଅମଲେଟ୍ ଆର୍ ପରଠା ବନାମି ଜଲଦି କିନା। ଆମେ ତିନ୍ ମାଇ ପିଲା ଅଛୁଁ, ଘରେ କେହି ନାଇନ, ଏକଲା ଆମେ ତିନି ଜଣ। ତ ଜଲଦି କିନା ମୁଇଁ ବନେଇ ପକାମି। କିଚେନ୍‌କେ ଆଇଗଲିନ, ଆର୍ ଜଲଦି କିନା ମୁଇଁ ବନେଇ ପକାମି ଅମଲେଟ୍ ଆର୍ ପରଠା। ଆମେ ଖାଇନେମୁ ତିନି ମାଇ ପିଲା, ଶୁଇମୁ ଏଛିନ୍। ଆର୍ ଏଛିନ୍ ମୁଇଁ ଇଟା ଛୋଟ୍ ଛୋଟ୍ କରି କାଟି ଦେଇଛେଁ, ଇନା ନୁନ୍ ଲଗାମି। ଆର୍ ମୁଇଁ ଇନେ ଟିକେ ଲେମ୍ବୁ ରସ୍ ପକାମି। ଲେମ୍ବୁ ରସ୍ ପକାଲେ ତାର୍ ସୁଆଦ୍ ବହୁତ୍ ବଢ଼ିଆ ଆଏସି ଅମଲେଟ୍‌ର। ତାପରେ ମିକ୍ସ କରିଦେମା। ତାୱାରେ ମୁଇଁ ଟିକେ ତେଲ୍ ଦେଇଛେଁ, ରୁଟି ଏନ୍ତା ଡାଲିଦେମି। ଆର୍ ଅମଲେଟ୍ ବନେଇକି ଆମେ ରଖିଛେଁ, ତ ରୁଟିର୍ ଉପରେ ମୁଇଁ କାଣା କରମି, ଅମଲେଟ୍‌କେ ଡାଲମି। ଆଉ ଇତାର୍ ଉପରେ ଆଉ ଗୁଟେ ରୁଟିକେ ଏନ୍ତି ଡାଲିଦେମି। ଏଟାକେ ଟିକେ ହାଲକା ତେଲ୍ ଦେଇକିନା, ଟିକେ ବେଶୀ ତେଲ୍ ନାଇଁ ଦେବା, ହାଲକା ହାଲକା ଟିକେ ତେଲ୍ ଦେଇକିନା ଏନ୍ତିକିନା ଦୁଇଟାକେ ଆଗେ ପଛେ ଟିକେ ସେକିଦେମି। ଆର୍ ଯେନ୍ଟା ଏକ୍ସଟ୍ରା ବାହାରିଛେ, ସେଟାକେ କାଁ କରମି, କାଟିଦେମି ଏନ୍ତିକିନା। ଭଲ୍ ନାଇଁ ଲାଗେ ନାଇହେଲେ ଏନ୍ତି ବାହାରି ଯାଇଥିବା ବୋଲେ ସବୁଆଡ଼େ। ମୁଇଁ ସାଇଡ଼୍ ସାଇଡ଼୍‌ର କାଟି ଦେଇଛେଁ, ଆଉ ପୁରା ରୁଟି ଏନ୍ତି କରିଦେଇଛେଁ ଦୁଇ ଆଡ଼େ। ଟିକେ ମଝିରେ ଅମଲେଟ୍ ଅଛେ, ମୁଇଁ ଏନ୍ତି ସେକିକିନା ଏଛିନ୍ ମାନେ କମ୍ ସମୟରେ ସବଜି ବନାବାର୍ ନାଇଁ ଥିଲେ ମୁଇଁ ଜଲ୍ଦି କିନା ଏନ୍ତି ବନେଇ ପକାସି। ଆର୍ ଗୁଟେ ବି ସେମ୍ ହେନ୍ତି ଏକା ଦୁଇ ଆଡ଼େ ରୁଟି ଆଉ ମଝିରେ ଅମଲେଟ୍ ଅଛେ। ଏନ୍ତି ଆଉ ଗୁଟେ ବି ବନଉଛେଁ, ଦେଖିପାରୁଥିବେ। ଆର୍ ମୁଇଁ ଯେନ୍ ସାଇଡ଼୍ ସାଇଡ଼୍‌ର ଯେନ୍ ଅମଲେଟ୍ ଯେନ୍ କାଟିଥିଲି, ଏକ୍ସଟ୍ରା ଯେନ୍ ଥିଲା, ସେଟାକେ ମୁଇଁ ଆଉ ଗୁଟେ ରୁଟି ଉପରେ ସବୁ ରଖିଦେଇଛେଁ। ଆଉ ଇତାର୍ ଉପରେ କାଣା କରମି, ଟମାଟୋ ସସ୍ ଦେଇଦେମି। ଟମାଟୋ ସସ୍ ଟିକେ ଦେଇଦେମା, ବଢ଼ିଆ ଲାଗ୍ସି ଏନ୍ତା କରି ଖାଇଲେ। ଟମାଟୋ ସସ୍ ଦେଇକିନା ତାପରେ ଆଉ ଗୁଟେ ରୁଟି ତାର୍ ଉପରେ ମୁଇଁ ରଖ୍ମି। ଏଟାକେ ବି ଏନ୍ତି ସେକିଦେମା ଆଗେ ପଛେ କରିକିନା। ତେଲ୍ ଟିକେ ଟିକେ ଲଗେଇଦେମା ଦୁଇ ସାଇଡ଼୍‌ରେ। ଆଉ ବହୁତ ବଢ଼ିଆ ଲାଗ୍ସି ଏନ୍ତିକିନା ଖାଇଲେ ବି। ମତେ ମୋର୍ ଇଟା ହେଇଗଲା ପୁରା। ଆର୍ ଆଜି ଡିନର୍ ମୋର୍ ସରିଗଲା ବନାବାର୍। ଆର୍ ଏଛିନ୍ ଆମେ ରାତିର୍ ଖାନା ଖାଇ ସାରଲୁନ। ଆର୍ ମୁଇଁ କିଛି କହବାର୍ ଲାଗି ଆପଣମାନକେ ଚାହୁଁଛେଁ। ମୋର୍ ଆଗର୍ ଭିଡ଼ିଓରେ ମୁଇଁ କହିଥିଲି, ମୋର୍ କିଛି ସବସ୍କ୍ରାଇବର୍ ମାନର୍ ନାଁ ନେଇଥିଲି, ଆର୍ କିଛି ସବସ୍କ୍ରାଇବର୍ ମାନର୍ ନାଁ ନେଇ ପାରିଥେଇ, ତ ମତେ ସେମାନେ କମେଣ୍ଟ ଦ୍ୱାରା ଜଣେଇଛନ୍, ଦିଦି, ଆପଣ କାଁ ଯେ ଆମମାନଙ୍କର୍ ନାଁ ନେଇ ନେଇ ବୋଲିକିନା। ଆର୍ ମୁଇଁ ସେମାନଙ୍କର୍ ନାଁ ନେବାର୍ ଲାଗି ଚାହୁଁଛେଁ। ପ୍ରତିଭା ମ୍ୟାମ୍, ହନ୍ନା ମ୍ୟାମ୍, ଜଲ ସାର୍, ଗୀତା ମ୍ୟାମ୍, ରୋହନ ସାର୍, ଆର୍ ବହୁତ ଏନ୍ତି ମୋର୍ ସବସ୍କ୍ରାଇବର୍ ମାନେ ଅଛନ୍। ସେମାନକେ ସମସ୍ତଙ୍କୁ ମୋର୍ ପ୍ରେମ୍, ସମସ୍ତଙ୍କୁ ମୋର୍ ଧନ୍ୟବାଦ ଜଣଉଛେଁ ଯେ ଆପଣମାନେ ମୋର୍ ଚ୍ୟାନେଲ୍ ଦେଖୁଛନ୍ ଆର୍ ମୋର୍ ଚ୍ୟାନେଲ୍‌କେ ଆପଣମାନେ ଲାଇକ୍ କରୁଛ, ସେଥିର୍ଲାଗି ବହୁତ୍ ଧନ୍ୟବାଦ୍। ଆର୍ ଆପଣମାନଙ୍କର୍ ସମୟ ଯେନ୍ ମତେ ଯେନ୍ ଦଉଛନ୍ ଯେନ୍ ସମୟ, ସେଥିର୍ଲାଗି ବହୁତ୍ ଧନ୍ୟବାଦ୍। ମୋର୍ ଭିଡ଼ିଓ ଦେଖୁଛନ୍, ସେଥିର୍ଲାଗି ବହୁତ୍ ଧନ୍ୟବାଦ୍। ଆର୍ ଇଟା କହେବାର୍ ଚାହେମି ଯେ ଆପଣମାନେ ଏନ୍ତି ମୋର୍ ଚ୍ୟାନେଲ୍କେ ଦେଖୁଥିବେ ଆର୍ ମତେ ଏନ୍ତି ଆଗ୍କେ ବଢ଼େଇ ନେବେ। ଆପଣମାନଙ୍କର୍ ପ୍ରେମ୍ ଏକା ମତେ ଆଗ୍କେ ବଢ଼େଇ ନେବା। ଆର୍ ମୁଇଁ ଆପଣମାନେ କାଣା କହେମି, ଆର୍ ଆପଣମାନେ ଯଦି ଆର୍ କାଣା ମୋର୍ ଦ୍ୱାରା ଚାହୁଁଛନ୍ ଦେଖବାର୍ ଲାଗି, କି ମୁଇଁ କାଣା ଆର୍ ଦେଖେଇ ପାରମି, ଆପଣମାନେ କମେଣ୍ଟ ଦ୍ୱାରା ଜରୁର୍ ମତେ ଜଣ ଯେ ମୁଇଁ ସେଟା ଦେଖେଇ ପାରମି। ଆର୍ ମୋର୍ ମୋବାଇଲ୍ରେ ବହୁତ୍ କିଛି ମୁଇଁ ଭିଡ଼ିଓ କରୁଛେଁ, ଲେକିନ୍ ଡିଲିଟ୍ ହେଇଯାଉଛେ ବହୁତ୍ କିଛି। ହେଥିର୍ଲାଗି ମତେ ବହୁତ୍ ଦୁଃଖ୍ ଲାଗୁଛେ। କିଜାନି ମୋର୍ ମୋବାଇଲ୍ର ପ୍ରୋବ୍ଲେମ୍ କି ମୁଇଁ ନେଇ ଜାନବାର୍ ହେ ସବ୍ କରି ଯେ ମୁଇଁ ନେଇ ଜାନି ପାରୁଛେଁ। ବହୁତ୍ ମୋର୍ ଭିଡ଼ିଓ ଏନ୍ତା ଡିଲିଟ୍ ହେଇଯାଇଛେ, ହେଥିର୍ଲାଗି ମତେ ଦୁଃଖ୍ ଲାଗ୍ସି। ହେଥିର୍ଲାଗି ଆପଣମାନେ ମତେ କମେଣ୍ଟ ଦ୍ୱାରା କିଛି କିଛି ଜାଣିଛନ୍ ବୋଲେ ମୋବାଇଲ୍ ବିଷୟରେ ମତେ ଜଣାବେ, କେନ୍ତି ଭିଡ଼ିଓ କର୍ମି, କାଣା କର୍ମି, କେନ୍ତି ମୋର୍ଟା ଡିଲିଟ୍ ହେଇଯାଉଛେ, କାଁ ଯେ ମାନେ କେନ୍ଟା ମୋର୍ ଏନ୍ତା ମିଷ୍ଟେକ୍ ହଉଛେ ଯେ ଡିଲିଟ୍ ହେଇଯାଉଛେ, ଆପଣମାନେ ଜଣାବେ। ଆର୍ କାଣା କହେମି? ଆର୍ ରାତି ବହୁତ୍ ହେଇଗଲାନ, ଆର୍ ମୁଇଁ ଭିଡ଼ିଓକେ ଇନେ ରଖବାର୍ ଲାଗି ଚାହୁଁଛେଁ। ଆର୍ ସମସ୍ତଙ୍କେ ବାଏ ବାଏ, ଗୁଡ୍ ନାଇଟ୍।